କୃଷ୍ଣ ଭଗବାନଙ୍କର ଦର୍ଶନ ବି କରାବି ଆର୍ ଏତେ ସୁନ୍ଦର ଲାଇଟିଂ ବି ଦେଖାବି। ହାଏ ଗାଇଜ୍, ସବକୁ ମୋର ଜୁହାର। ମୁଇଁ ତ ଭଲ୍ ଅଛେଁ, ତମେମାନେ କେନ୍ତା ଅଛ, କମେଣ୍ଟ ଥି ଜରୁର ବତାବ। ଷ୍ଟେଡିୟମକେ ଏଣ୍ଟ୍ରି କରୁ କରୁ ଏତେ ସୁନ୍ଦର ଲାଇଟିଂ ଦେଖିକି ତ ଦିଲ୍ ହିଁ ଖୁସ୍ ହେଇଗଲା ପୁରା। ଇ ଡରହା ଛୁଆକେ ଦେଖ, ଲାଇଟିଂ ଦେଖିକି କେନ୍ତା ଡରୁଛେ। ଭିଡ଼ର କଥା କାଣା ହିଁ କହେବି, ତମେ ଦେଖିକି ଜାନି ହିଁ ପାରୁଥିବ କେନ୍ତା ଭିଡ଼ ହେଇଛନ୍ ଯେ। ଭିଡ଼ର କଥା ଛାଡ଼, ଭିଡ଼ ତ ହଉ ହିଁ ଥିବେନ। ଆସ, ରାବଣ ପୋଡ଼ି ଦେଖାବି। ରାବଣକେ ପୁଡ଼େଇ ସାରଲା ପରେ ଲୋକମାନଙ୍କର ଖୁସି ବି ତ ଟିକେ ଦେଖ। ମୋର୍ ଫଲୋଅର ସିଷ୍ଟର ଜଣେ ଫିର୍ ମତେ ଇନୁ ଭେଟି ପକାଲେ। ୟାର୍, ଇ ଲୋକମାନଙ୍କର ମାଇଣ୍ଡ ସେଟ୍ ନା ମତେ ବୁଝି ହିଁ ନାଇଁ ଆଏସି। ଇତାକୁ ଜଲଦି ଯିବାର ବି ଥିସି, ଜଲଦି ଆଇବାର ବି ଥିସି। ଫିର୍ ଚପଲର ଗୁଟେ ଅଲଗା ଲେଭେଲର ଷ୍ଟ୍ରଗଲ ଅଛେ ଯେ ଏତ୍କି ଭିଡ଼ ଭିତରେ କେନ୍ ଜାଗାରେ ଥୁଇମୁ। ଫିର୍ ଯେନ୍ତା ସେନ୍ତା ବି ହଉ, ଏତେ ଭିଡ଼ ଭିତରେ ମନ୍ଦିର ସାମନାକେ ତ ଆସି ହିଁ ଗନୁ। ଫିର୍ ଭଗବାନଙ୍କର ଟିକେ ଦର୍ଶନ କରି ପକାନୁ। ଫିର୍ ପଲେଇ ଆସ୍ନୁ ଆମେ ଖାଇବାର୍ ଲାଗି। ହେଲେ ଇନେ ହେଲେ କମ୍ ଭିଡ଼ ଅଛନ୍ କାଏଁ ଯେ ଏତେ ଆସାନୀରେ ଆମେ ଖାଇ ପକାମୁ। ଫିର୍ ଯେନ୍ତା ସେନ୍ତା ନ ଖାଇବାର୍ ଲାଗି ମିଲି ତ ଗଲା ଭୋଗ ଟିକେ। ଇ ଛୁଆର୍ କଥା ତ ଜାନିଛ ହିଁ, ବାହାରକେ ଆସ୍ଲା ବେଲେ ଆଇସ୍କ୍ରିମ୍ ଦେଖଲା ବେଲେ ତାର୍ ମନ୍ ଆର୍ ଥାବେ ନାଇଁ ରହେ। ଆଇସ୍କ୍ରିମ୍ ଖାଇବାର୍ ଲାଗି ଯାହା ହେଇଯାଉଛେ। ଫିର୍ ଫାଇନାଲି ତାର୍ ଲାଗି ଆଇସ୍କ୍ରିମ୍ ବି ଅନାଗଲା। ଦୁନିଆର ସବୁ ପ୍ୟାର୍ ଗୁଟେ ସାଇଡ୍‌ରେ ବେଲେ ଇ ଆତା ଭଞ୍ଜାର ପ୍ୟାର୍ ଗୁଟେ ସାଇଡ୍‌ରେ। ଆଜିର୍ ଲାଗି ଏତ୍କି। ଭଲ୍ ଲାଗିଥିବା ବେଲେ ଫଲୋଟେ କରବାର୍ ନି ଭୁଲବ।